Hello guys, welcome to my YouTube channel Beauty Priyanka. ଆଉ ଆପଣମାନେ ସମସ୍ତେ କେନ୍ତା ଅଛନ୍? ମୁଇଁ ବହୁତ ହିଁ ଭଲସେ ଅଛେଁ। ଆଉ ଆପଣମାନଙ୍କର ସାଙ୍ଗେ ମୁଇଁ ଆଜି ସେୟାର କରୁଛେଁ, ମୋର୍ ଟାଇଟେଲରେ ତ ଜାଣିପାରିଥିବେ ମୁଇଁ କାଣା ଆଜି ମୁଇଁ ସେୟାର କରୁଛେଁ ଯେ। ତ ଆଜି ମୁଇଁ ମୋର୍ ଲିପଷ୍ଟିକ୍ କଲେକ୍ସନ୍ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ମୋର୍ ଲିପଷ୍ଟିକ୍ ବକ୍ସକେ ଟିକେ ଇଗ୍ନୋର କରବେ, ଟିକେ ମଇଳା ହେଇଯାଇଛେ। ବଟ୍ ଲିପଷ୍ଟିକ୍ ଦେଖୁନ୍ କେତେ ସାରା। ୟାର ବାବୁ। ବହୁତ ସାରା ଲିପଷ୍ଟିକ୍ ଅଛେ, ବହୁତ। ଫୁଲ୍ ପ୍ୟାକେଜ୍ ପୁରା ଅଛେ। ଆହୁରି ବି ଲିପଷ୍ଟିକ୍ ଅଛେ ଯେ କେନ ଅଛେ ମୁଇଁ ସେଟା ନାଇଁ ପାଇଲି, ତ ଆପଣମାନଙ୍କୁ ସେଟା ନାଇଁ ସେୟାର କରିପାରିଲି। ଇ ସେଡ୍‌ଟା ବହୁତ ହି ବଢ଼ିଆ ଲାଗ୍ସି, ରେଡ୍ କଲର୍‌ର, ରେଡ୍ ହିଁ ୟୁଜ୍ କରସି। ଶୁଖି ଯାଇଛେ ଏଟା। ତ ଦେଖୁନ୍ ମୋର୍ ଲିପଷ୍ଟିକ୍ କଲେକ୍ସନ୍। ଏଟା ଡେଲି ୟୁଜ୍ କରବାର୍ ଲାଗି ଲିପଷ୍ଟିକ୍, ଦେଖୁନ୍। ତ ଷ୍ଟାର୍ଟ କର୍ମା ଆମର୍ ଲିପଷ୍ଟିକ୍ କଲେକ୍ସନ୍। ତ ମୁଇଁ ଡେଲି ୟୁଜ୍ ବାଲା ଲିପଷ୍ଟିକ୍ ସେ ହିସାବରେ ଦେଖାବି ଫାର୍ଷ୍ଟ। ତ ମାନେ ଲିକ୍ୱିଡ ବାଲା ନାଇଁ, ଯେନ୍ ଷ୍ଟିକ୍ ବାଲା ମୁଇଁ ହେଟା ଆପଣମାନଙ୍କର ସାଙ୍ଗେ ସେୟାର କରମି ଫାର୍ଷ୍ଟ। ଦେଖୁନ୍, ଏଟା ଇ ଲିପଷ୍ଟିକ୍ ଅଛେ ବେବି ପିଙ୍କ କଲର୍‌ରେ, କେତେ ସୁନ୍ଦର ଲାଗୁଛେ ଦେଖୁନ୍। ଆଉ ଇଟା ଆପଣମାନେ ଘରେ ୟୁଜ୍ କରି ପାରବେ। ମାନେ ଆମର ଇଏ ଲିକ୍ୱିଡ ବାଲା ଲିପଷ୍ଟିକ୍ କାଣା କି ବାହାରକି ଗଲେ ହିଁ ସେଟା ଲଗାଲେ ଭଲ୍ ଦେଖାଯାଏସି। ଘରେ ଏଇଟା ପୁରା ଇଏ ହେଇକି ରହେସି ନା, ତ ହେତେ ଭଲ୍ ନାଇଁ ଲାଗେ ଘରେ ଲଗାବାର୍ ଲାଗି, ୟୁଜ୍ କରବାର୍ ଲାଗି। ବାହାରକି କାହିଁ ଗୁଟେ ଯିବାର୍ ଥିବା ବେଲେ ତ ଆପଣମାନେ ଏନ୍ତିଟା ଲଗାଲେ ଆହୁରି ବହୁତ ଭଲ୍ ଦେଖାଯାଏସି। ଆଉ ଇଟା ଯେନ୍ ଆପଣମାନଙ୍କର ସାଙ୍ଗେ ଏବେ ସେୟାର କଲି, ଦେଖୁନ୍ କେତେ ପ୍ୟାରା ସେଡ୍ ଇଟା, ଆଉ ବହୁତ ହିଁ ବଢ଼ିଆ ଲାଗ୍ସି। ଏଟା ଆପଣମାନେ ଘରେ ସିଓର ୟୁଜ୍ କରବେ, ମାନେ ଘରେ ଥିଲା ଟାଇମ୍‌ରେ ଯଦି ଆପଣମାନଙ୍କୁ ଟିକେ ବି ଲାଗ୍ବା ଟିକେ ସଜେଇ ହେବାର୍ କଥା, ତ ଭଲ୍ ଲାଗ୍ବା ନିଜକୁ। ନାଇଁ ଲାଗ୍ସି ନା ଦିନେ ଦିନେ ପୁରା ସଜେଇ ହେଇକି ରହବାର୍ ଲାଗି? ତ ଇଟା ସିଓର ଲଗାବେ ଇ ଲିପଷ୍ଟିକ୍, ଇଟା ବହୁତ ହିଁ ଭଲ୍ ଲାଗ୍ବା। ମୁଇଁ ତ ପ୍ରିଫର କରସି ଘରେ ଯେତେବେଳେ ରହିବି, ତ ମୁଇଁ ଏନ୍ତା ଟାଇପ୍‌ର ଲିପଷ୍ଟିକ୍ ଲଗାବି, ମାନେ ସଜେଇ ହେବି ଏକା, କିଛି ଇଏ ନାଇଁ ହଉ, ମାନେ ମତେ ଉଲଝନ ନାଇଁ ହଉ କି ହେ ମୁଇଁ ଲିପଷ୍ଟିକ୍ ଲଗେଇଛେ, ମୁଇଁ ଟିକେ କେନ୍ତି ଲାଗୁଛେ, ହେଭି ହେଭି ଲାଗୁଛେ, ହେନ୍ତି ନାଇଁ ହଉ। ଏଟା ହେଭି ଲୁକ୍ ନାଇଁ ଆସେ, ଆଉ ହେଭି ଲୁକ୍ ଆସବା, ବଟ୍ ଆପଣମାନଙ୍କୁ କମ୍ଫର୍ଟେବଲ୍ ଲାଗ୍ବା। ତ ଏନ୍ତା ଲିପଷ୍ଟିକ୍ ଘରେ ଥିଲା ବେଲେ ସିଓର ପ୍ରିଫର କରବେ ଗାଇଜ୍। ମୋର୍ ସେକେଣ୍ଡ ହେଲା ସେ ବ୍ରାଣ୍ଡର ନା ଆଉ ଗୋଟେ ଲିପଷ୍ଟିକ୍। ଦେଖୁନ୍, ଏଟା ୟୁଜ୍ କରାହେଇଛେ, ଏଟା ମେରୁନ୍ କଲର୍‌ର। ଆଉ ଇଟା ବି ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା। ଯଦି ଆପଣମାନଙ୍କର ସରି ଯାଇଛେ ଇଏ ଲିକ୍ୱିଡ ବାଲା ଲିପଷ୍ଟିକ୍, ମାନେ ଏ ସେଡ୍‌ର, ତ ଇଟା ବି ଆପଣମାନେ ଲଗେଇକି ଇଟା ପାର୍ଟି ବଗେରାରେ ଯାଇପାରବେ, ଆଉ ବହୁତ ହି ଭଲ୍ ଲାଗ୍ବା ଇଟା। ଦେଖୁନ୍, ଇଟା ଭଲ୍ ଲାଗ୍ବା ଆପଣମାନଙ୍କୁ, ଥରେ ସିଓର ଟ୍ରାଏ କରବେ। ଏଥର ଲିଙ୍କ ମାନେ ନାଇଁନ ମୋର୍ ପାଖେ, ନାହେଲେ ଆପଣମାନଙ୍କର ସାଙ୍ଗେ ସେୟାର କରିଥିତି ମୁଇଁ, ଡିସ୍କ୍ରିପସନରେ ଲିଙ୍କ ଦେଇ ଦେଇଥିତି। କାଁ କର୍ମା? ଆଉ ଇଟା ଦେଖୁନ୍, ଗାଜର କଲର୍‌ର ଲିପଷ୍ଟିକ୍, ସରି, ଟିକେ ମିଷ୍ଟେକ୍ ହେଇଯାଉଛେ। ଗାଜର କଲର୍‌ର ଲିପଷ୍ଟିକ୍ ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଆଉ ଇଟା ବି ଆପଣମାନେ ଘରେ ହିଁ ୟୁଜ୍ କରିପାରବେ, ବହୁତ ଭଲ୍ ଲାଗ୍ବା। ଯେନ୍ତି କି ଯେମାନେ ହାଉସ୍ ୱାଇଫ୍ ଅଛନ୍, ଶାଢ଼ୀ ପିନ୍ଧିକି କି ଆମେ ଝିଅମାନେ ଯେନ୍ତି ମାନେ ଘରେ ନାଇଟ୍ ସୁଟ୍‌ରେ ବି, ମାନେ ଭଲ୍ ଟିକେ ଇଏ ଲୁକ୍ ଚାହୁଁଛନ୍ ବୋଇଲେ ଏଇଟା ସିଓର ୟୁଜ୍ କରବେ, ବହୁତ ହିଁ ବଢ଼ିଆ ଲାଗ୍ବା। ତ ମୋର୍ ନେକ୍ସଟ ଲିପଷ୍ଟିକ୍ ହଉଛେ ଆଉ ଗୋଟେ, ପୁରା ଡାର୍କ ମେରୁନ୍ ଦେଖୁନ୍। ଏନ୍ତା ଲିପଷ୍ଟିକ୍ ଏତେ କର ମେରୁନ୍ ମତେ ପସନ୍ଦ ନାଇଁ। ତ ଆପଣମାନଙ୍କୁ ମୁଇଁ କହେବି ଏନ୍ତି ଲିପଷ୍ଟିକ୍ ନାଇଁ ୟୁଜ୍ କରବେ। ଯାହାକେ ପସନ୍ଦ ସେମାନେ ୟୁଜ୍ କରବେ, ବଟ୍ ମତେ ଏନ୍ତିଟା ପସନ୍ଦ ନାଇଁ। ଦେଖୁନ୍ କେତେ ଡାର୍କ ଅଛେ, ଏନ୍ତି କଲର୍ ମତେ ଭଲ୍ ନାଇଁ ଲାଗେ। ଏନ୍ତିଟା ପାର୍ଟିରେ ୟୁଜ୍ କରସନ୍, ବଟ୍ ମତେ ପସନ୍ଦ ନାଇଁ। ଆଉ ଗୁଟେ ଲିପଷ୍ଟିକ୍ଟେ ୟୁଜ୍ କରବ, ମାନେ ଲଗାବ, ଆପଣ ଫେସ୍କେ ସୁଟ୍ ନାଇଁ କରୁଥିବା, ଆପଣଙ୍କୁ ଭଲ୍ ନାଇଁ ଲାଗୁଥିବା, ନିଜକୁ ସାଟିସ୍ଫାଏ ନାଇଁ ଲାଗୁଥିବା, ଆଉ ଭଲ୍ ଦେଖା ନାଇଁ ଯାଉଥିବା, ସେନ୍ତି ହେଲେ କାଁ ସଜେଇ ହେବା ଯେନ୍ଥିରେ ଆପଣମାନେ ଭଲ୍ ହିଁ ଦେଖା ନାଇଁ ଯିବେ? ତ ମୋର୍ ହିସାବରେ ହେନ୍ତି ଲିପଷ୍ଟିକ୍ ନାଇଁ ୟୁଜ୍ କରବେ। ତ ଯାହାକେ ଭଲ୍ ଲାଗ୍ବା ସେମାନେ ୟୁଜ୍ କରିପାରବେ। ତ ଏତ୍କି ହିଁ ଥିଲା ମୋର୍ ଲିପଷ୍ଟିକ୍। ଆହୁରି ଲିପଷ୍ଟିକ୍ ଅଛେ କେନେ କେନେ, ମାନେ ଡେଲି ୟୁଜ୍ର। ଯଦି ପାଇବି କେଭେ କହିଲେ ଆପଣମାନଙ୍କର ସାଙ୍ଗେ ଆଉ ଥରେ ମୁଇଁ ସେୟାର କରିଦେବି। ଆଉ ଇଟା ହଉଛେ ଲିକ୍ୱିଡ଼ ବାଲା ଲିପଷ୍ଟିକ୍। ତ ଆପଣମାନଙ୍କୁ ମୁଇଁ ସେୟାର କରିଥିଲି, ମୁଇଁ ଯେନ୍ ଲିପଷ୍ଟିକ୍ ଲଗେଇଛେଁ, ଏଇଟା ସେଥିରଟା। ଦେଖୁନ୍, ଏଟା ସେନର୍ ଲିପଷ୍ଟିକ୍। ଏଟା ମେଟମିର, ମୁଇଁ ଲୋକାଲ୍ ମାର୍କେଟରୁ ଆଣିଛେଁ ଏଇଟା। ଏଟା ବହୁତ ହି ଭଲ୍ ଲାଗ୍ସି, ବଟ୍ ଟିକେ ଡାର୍କ ଅଛେ, ଚଲବା, it's okay type. ଆଉ ଇ ଲିପଷ୍ଟିକ୍ ଦେଖୁନ୍, ଏଟା ମୁଇଁ ଲୋକାଲ୍ ମାର୍କେଟରୁ ହିଁ ଆଣିଥିଲି। ଏଟା ବି ସେ ମେଟ୍ର ହିଁ। ଇତାର କଲର୍ ଟିକେ ଭାଉଲେଟ୍ କଲର୍ ଟାଇପ୍ର ଦେଖୁନ୍, ଭଲ୍ ଲାଗ୍ସି। ମୁଇଁ ଏଟା ୟୁଜ୍ କରିଛେଁ କେତେ ଥର, ଭଲ୍ ଲାଗ୍ସି ଏଟା ବି। ଆରେ ବାପରେ, ଆଉ ଗୋଟେ ଲିପଷ୍ଟିକ୍ ଦେଖ, ପିଙ୍କ କଲର୍ର ଏଇଟା, ଛାଡ଼ିଗଲାନ, ସରିଗଲାନ। ଇ ଲିପଷ୍ଟିକ୍ ବି ବହୁତ ହିଁ ବଢ଼ିଆ ଲାଗୁଥିଲା। ଆପଣମାନେ ଏଇଟା ବି ଟ୍ରାଏ କରିପାରବେ। ଏଇଟା ବି, ସରି, ଗଲତି ଗଲତିରେ କାଣା କାଣା ପାଟିରୁ ବାହାର କରୁଛେ, ଇଗ୍ନୋର କରବେ ଗାଇସ୍। ଆଉ ମତେ ସିରିୟସଲି ବହୁତ ହି ପସନ୍ଦ ଲାଗ୍ସି କି ମୁଇଁ ସ୍କିନ୍ କଲର୍ ଲିପଷ୍ଟିକ୍ ଆପ୍ଲାଏ କରିପାରବି ବୋଲି। ତ କାଁ କରବା, ହେନ୍ତା ମଉକା ହିଁ ନା ଆସବାର କି ମୁଇଁ ସ୍କିନ୍ କଲର୍ ୟୁଜ୍ କରିକି ଆପଣମାନଙ୍କର ସାଙ୍ଗେ ସେୟାର କରବି। ତ ଦିନେ ସିଓର ସେୟାର କରବି। ଆଉ ଦେଖୁନ୍, ଏଇଟା ସ୍କିନ୍ କଲର୍ର। ଏନ୍ତି ଲିପଷ୍ଟିକ୍ ୟୁଜ୍ କରବାର କଥା, ଭଲ୍ ଲାଗ୍ବା ଆଉ ବହୁତ ହି ବଢ଼ିଆ ଲାଗ୍ବା। ଲାଇଟ୍ ମେକଅପ୍ ଟାଇପ୍ର ବହୁତ ହି ବଢ଼ିଆ ଲାଗ୍ବା। ଆଜିକାଲି ଏଇଟା ବେଶୀ ଫ୍ୟାସନରେ ଚଲିଛେ, ରେଡ୍ ଲିପଷ୍ଟିକ୍ ହେତେ ନାଇଁନ, ଏଇଟା ବେଶୀ ଟ୍ରେଣ୍ଡରେ ଚଲିଛେ ଆଜିକାଲି। ଆଉ ଗୋଟେ ଦେଖୁନ୍, ସେମିତିର ଏକା, ମାନେ ସ୍କିନ୍ କଲର୍ର ଏକା। ଏଇଟା ବି ଭଲ୍ ଲାଗୁଛେ। ଆଉ ଆପଣମାନେ ଏଇଟା ବି ଟ୍ରାଏ କରିବେ। ଏଇଟା ହୁଡ଼ା ବିୟୁଟିର ଲିପଷ୍ଟିକ୍। ଦେଖୁନ୍, ଲେଖା ହେଇଛେ ହୁଡ଼ା ବିୟୁଟି। ମୁଁ ପୁରା ପ୍ୟାକେଜ୍ ଅର୍ଡ଼ର କରିଥିଲି ହୁଡ଼ା ବିୟୁଟିର, ତ ସବୁ ପଳେଇ ଆସିছে। ଆଉ ଗୋଟେ ହଉଛି ଏଇଟା ରେଡ୍ର, ହଁ, ରେଡ୍ର। ଏଇଟା ହଉଛି ଗୋଟେ ରେଡ୍ କଲର୍ର, ଏଇଟା ବି ଟ୍ରାଏ କରିବେ। ଏଇଟା ବି ଗୋଟେ ରେଡ୍ କଲର୍ ଲିପଷ୍ଟିକ୍ ଦେଖୁନ୍। ଏଇଟା ଆପଣମାନେ ଶାଢ଼ୀରେ, ମୋଷ୍ଟଲି ଶାଢ଼ୀରେ ବହୁତ ହି ସୁନ୍ଦର ଲାଗ୍ସି। ପାର୍ଟି ବଗେରାରେ ଏଇଟା ଶାଢ଼ୀରେ ଆପଣମାନେ ଟ୍ରାଏ କରିପାରିବେ। ଆଉ ଏଇଟା ପିଙ୍କ କଲର୍ର ଦେଖୁନ୍, ଦେଖୁନ୍ କେନ୍ତା ବେବି ପିଙ୍କ, ବହୁତ ହି ସୁନ୍ଦର ଲାଗୁଛେ। ତ ଆପଣମାନେ ଇ କଲର୍ ଟାଇପ୍ର ଲିପଷ୍ଟିକ୍ ଇଏରେ ସୁଟ୍ରେ ଟ୍ରାଏ କରବେ, ବହୁତ ହି ସୁନ୍ଦର ଲାଗବା, ବହୁତ ହି ସୁନ୍ଦର। ଆଉ ଏଇଟା ଗୋଟେ ଦେଖୁନ୍ ଡାର୍କ ଲିପଷ୍ଟିକ୍ ନା, ପାର୍ଟିରେ ୟୁଜ୍ କଲେ ଭଲ୍ ଲାଗବା। ମୁଇଁ ଯାହା ୟୁଜ୍ କରସି, ମତେ ଯାହା ଭଲ୍ ଲାଗ୍ସି, ଆପଣମାନଙ୍କୁ ମୁଇଁ ସେଟା ହିଁ କହୁଛେ। ଆଉ ଦେଖୁନ୍ ଏଇଟା ବି। ଆଉ ଏଇଟା ଦେଖୁନ୍, ଟୋଟାଲି ପର୍ପଲ୍ କଲର୍ର ଦେଖୁନ୍। ଏଇଟା ବି ଭଲ୍ ଲାଗବା, ମାନେ ମ୍ୟାଚିଂ ଯିଏ କରବାକେ ଚାହୁଁଛନ୍ ତ ମ୍ୟାଚିଂ କରିକି ଏଇଟା ୟୁଜ୍ କରିପାରିବେ, ବହୁତ ହି ଭଲ୍ ଲାଗବା। ତ ଏତ୍କି ଏକା ଥିଲା ମୋର୍ ଲିପଷ୍ଟିକ୍ କଲେକ୍ସନ୍। ସରି, ଆଉ ଗୋଟେ ପ୍ୟାକେଜ୍ ଅଛି, ବହୁତ ବଢ଼ିଆ ଥିଲା। ଏଇଟା ହେଉଛି ଅଲ୍ଟ୍ରା ସ୍ମୁଥ୍ ମ୍ୟାଟ୍ ଲିପଷ୍ଟିକ୍। ନା, ମୁଇଁ ଗୁଟେ କାଢ଼ିକି ୟୁଜ୍ କରି ସାରିଲିନ। ବହୁତ ହି ସିରିୟସଲି ଲିକ୍ୱିଡରେ ଇ ଲିପଷ୍ଟିକ୍ ଏତେ ସୁନ୍ଦର ଲାଗ୍ସି ଲଗାବାରେ, ବହୁତ ହି ସୁନ୍ଦର ଲାଗ୍ସି। ଆଉ ଆପଣମାନେ ଏଇଟା ସିଓର ଟ୍ରାଏ କରିବେ। ଏଇଟା ମୁଇଁ ଅର୍ଡ଼ର କରିଥିଲି, ଏଇଟା ବି ପୁରା ଫୁଲ୍ ପ୍ୟାକେଜ୍ ଅର୍ଡ଼ର କରିଥିଲି, ଦେଖୁନ୍। ଆଉ ଏଇଟା ଦେଖୁନ୍, ଲାଇଟ୍ ବେବି ପିଙ୍କ ଲିପଷ୍ଟିକ୍, ବହୁତ ହି ସୁନ୍ଦର, ବହୁତ ମତେ ଦେଖବାରେ ତ ଏତେ ସୁନ୍ଦର ଲାଗେ, କ୍ୟାମେରାରେ ବି ଦେଖୁନ୍ ଆପଣମାନଙ୍କୁ କେତେ ସୁନ୍ଦର ଲାଗୁଛେ। ୟୁଜ୍ ଏକା କେଭେ ନି ହେ କରେ ତାଲି କର୍ମା, କିଛି ୟୁଜ୍ ନାଇଁ କରବା କି ଲିପଷ୍ଟିକ୍ ଏମିତି ଏକା ପଡ଼ିଛେ। ମତେ ଭଲ୍ ଲାଗ୍ସି କଲେ ରେଡ୍ ଲିପଷ୍ଟିକ୍ ଏକା ଭଲ୍ ଲାଗ୍ସି, ତ ମୁଇଁ ସେଟା ହିଁ ଲଗାସି। ଆଉ କିଛି ଏନ୍ତା ମୌକା ହିଁ ନାଇଁ ମିଲବାର୍ କେ ଯେ ୟୁଜ୍ କରମି। ଦେଖୁନ୍, ଆପଣମାନଙ୍କୁ କେନ୍ତା ଲାଗୁଛେ ଲିପଷ୍ଟିକ୍? ଦେଖୁନ୍, ସୁନ୍ଦର ଲାଗୁଛେ, ବହୁତ ହି ଜ୍ୟାଦା ସୁନ୍ଦର ଲାଗୁଛେ। ଏଇଟା ଆପଣମାନେ ନାଇଟ୍ ସୁଟ୍ରେ ଏଇଟା ଲଗେଇ ପାରବେ, ବହୁତ ଭଲ୍ ଲାଗ୍ବା, ମାନେ ଲାଇଟ୍ ୱେଟ୍ ରହେବା, ପ୍ଲସ୍ କାଣା ଗୁଟେ ୟୁଜ୍ କରିଛେ, ମାନେ ଭଲ୍ ଲାଗ୍ବା, ଭଲ୍ ଲାଗ୍ବା ଏଇ ଲିପଷ୍ଟିକ୍ଟା, ବହୁତ ହି ଭଲ୍ ଲାଗ୍ବା। ଆଉ ଗୁଟେ ଦେଖୁନ୍ ଲିପଷ୍ଟିକ୍, ଏଇଟା ବି ସ୍କିନ୍ କଲର୍ର, ମାନେ ଡାର୍କ ସ୍କିନ୍ ଟାଇପ୍, ଟିକେ ପିଙ୍କି ଟାଇପ୍ର ହେଇଛେ। ଭଲ୍ ଲାଗ୍ବା ଲିପଷ୍ଟିକ୍। ତ ଏଇଟା ବି ଗାଇସ୍ ଟ୍ରାଏ କରିବେ, ବହୁତ ଭଲ୍ ଲାଗ୍ବା। ଆଉ ଗୁଟେ ଦେଖୁନ୍, ପିଙ୍କ କଲର୍ର ଲିପଷ୍ଟିକ୍, ସେଟା baby pink, light baby pink, ଏଟା ପିଙ୍କ କଲର୍ର। ଦେଖୁନ୍, ପୁରା ପିଙ୍କ, ଭଲ୍ ଲାଗ୍ବା। ସିଓର ଟ୍ରାଏ କରବେ, ବହୁତ ହି ସୁନ୍ଦର ଲାଗ୍ବା। ଆଉ ଗୋଟେ ମୋର ଫେଭରେଟ୍ ରେଡ୍ କଲର୍ର ଲିପଷ୍ଟିକ୍ ଦେଖୁନ୍। ରେଡ୍ ନା, ଏଟା ଅରେଞ୍ଜ, ରେଡ୍, ରେଡ୍। ବହୁତ ହି ସୁନ୍ଦର ଲାଗୁଛେ ନା? ତ ଆପଣମାନେ ଏଇଟା ସିଓର ଟ୍ରାଏ କରିବେ। ଆଉ ଗୋଟେ ଲାଷ୍ଟ ଲିପଷ୍ଟିକ୍ ରେଡ୍ କଲର୍ର। ମ୍ୟାଟ୍ ମିର ଏଇଟା ବି। ଏଇଟା ବି ଆପଣମାନେ ସିଓର ଟ୍ରାଏ କରିବେ, ବହୁତ ହି ଭଲ୍ ଲାଗ୍ବା। ମାନେ ଏଇଟା ଇଏ ପାର୍ଟି ବଗେରାରେ ଇ ଲିକ୍ୱିଡ ବାଲା ଲିପଷ୍ଟିକ୍ ବେଶୀ ହିଁ ଭଲ୍ ଲାଗ୍ସି। ତ କେନ୍ତି ଲାଗଲା ମୋର୍ ଲିପଷ୍ଟିକ୍ କଲେକ୍ସନ୍ ଯେ ଆପଣମାନେ ସିଓର ବତାବେ। ଆଉ ମୁଇଁ ଭଲସେ ଏତେ ଦେଖେଇ ନାଇଁ ପାରଲି, ମୁଇଁ ଜାନିଛେଁ, ବଟ୍ ମୁଇଁ ଟ୍ରାଏ କରିଛେଁ ଏତ୍କି ଦେଖାବାର୍ ଲାଗି। ତ ଆଉ ଥରେ ଯଦି କେବେ ଯଦି ବାଇଚାନ୍ସ ଯଦି ଆପଣମାନଙ୍କର ସାଙ୍ଗେ ସେୟାର କରବି ମୋର୍ ଲିପଷ୍ଟିକ୍ କଲେକ୍ସନ୍ କି ହେନ୍ତି କାଣା ମେକଅପ୍ ଟ୍ୟୁଟୋରିଆଲ୍, ତ ପୁରା ପ୍ରପରଲି ନିଜେ ଲଗାବି ଆଉ ସେୟାର କରବି। ଯଦି ଆପଣମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗଲା କଲେ ଗୁଟେ ଲାଇକ୍ କରିଦେବେ, ଆଉ ଯେ ବି ମୋର୍ ନ୍ୟୁ ଭିଡ଼ିଓକେ ଆସିଛନ୍, ମାନେ ମୋର୍ ଭିଡ଼ିଓକେ ଯେ ନ୍ୟୁ ଆସିଛନ୍, ଆପଣମାନେ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍କେ ସିଓର ପ୍ରେସ୍ କରବେ, ଯାହାଦ୍ୱାରା କି ମୋର୍ ନ୍ୟୁ ନ୍ୟୁ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କର ପାଖକେ ପଳେଇ ଆସବା। ଆଉ କମେଣ୍ଟ କରବେ ଆଉ ସେୟାର କରବେ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କୁ। ଆଉ ଦେଖା ହେମା ମୋର୍ ନେକ୍ସଟ ଭିଡ଼ିଓରେ। Bye bye.